ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ତ ଆଏଜ୍ ଟିକେ ଆମର୍ ଗାଁର ଭିଉ ଦେଖିଦିଅ, ସେଥିର୍ଲାଗି ମୁଇଁ ଦେଖାବାର୍ ଲାଗି ହିଁ ଭିଡିଓ ଟିକେ କରସିଁ କହେଲି। ତ ଆମର୍ ଛତ୍କେ ଚଢ଼ଲେ ସବୁ ଆଡ଼ର୍ ଭିଉ ଦିଶୁଛେ। କାଶତଣ୍ଡି ମାନେ ହ୍ୱାଇଟ୍ ହ୍ୱାଇଟ୍ ଦିଶୁଛେ, ଦେଖ। ଆଉ ବହୁତ ଇଆଡ଼େ ଜମି ମାନେ ଅଛେ, ସମସ୍ତେ ଚାଷ୍ କରିଛନ୍, ଆମର୍ ବି ଅଛେ। ତ ଇଟା ଆମର୍ ବଢ଼େଲ୍ ଗଛ୍ ମାନେ ଏ, ଫଲସି ବଢ଼େଲ୍, ମିଠା ଲାଗ୍ସି। ଇଟା ସବୁ ଆମର୍ ବଢ଼େଲ୍ ଗଛ୍ ମାନେ ଏ। ତ କଦଲୀ ଫଲେ କଦେଲ୍ ଭଜାର ରେସିପି ବି ମୁଇଁ ଦେଖାବି। ଆଗରୁ ତ ଦେଖେଇଛେଁ, ଘରରଟା ଦେଖାବି ସେତେବେଲେ। ମୋର୍ ତ ଚ୍ୟାନେଲ୍ ଅଛେ ସ୍ନେହା କୁଅଁର, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍। ତ ଯେନ୍ମାନେ ତ ଦେଖୁଛନ୍, ଦେଖୁଥିବେ, ଆଉ ଯେନ୍ମାନେ ନୁହେଁ ଦେଖନ୍ ବି କାଁ କର୍ମା। ତ ଯେନ୍ମାନେ ଦେଖୁଛନ୍, ପ୍ଲିଜ୍ ଲାଇକ୍ ସବସ୍କ୍ରାଇବ୍ ଟେ କରବେ, ହେତ୍କି ରିକ୍ୱେଷ୍ଟ କରୁଛେଁ। ତ ବାଏ।